ପିଙ୍କୁଡ଼ ଟିଙ୍କୁଡ଼ ମାନେ? କାହିଁ ଗଲ ରେ? ହେଇ। ହେ ପିଲେ। ଏ ପିଞ୍ଚଡ଼ୁ, ତୁଇ କାଣା ଖାଉଛୁ? ଆଉ ସିଆଡ଼େ ତାର୍ ମା ବସିଛେ। ତାର୍ ମା ଏ କି କିଏ ଯେ କିଏ ଜିନିଛେ। ନିନିର୍ ଭାଇର୍ କଥା କହୁଛେ। ଆଉ ଦେଖୁନ୍, ଏଇଟା କିନି କାଣା ଗୁଟେ ଖଉଛେ। ଆଉ ଇନ ତ କିଛି ବି ଫଲି ନାଇଁ, କାଣା ଖାଇବେ ବିଚିରେ। ଆଉ ଦେଖ, କୁନୁଟା ଗୁଟେ ପୁରା ଆସ୍ଲା ଫେର୍ ତାର୍ ମାର୍ ପାଖ୍କେ, ପୁରା ଛୋଟ୍, ପୁରା ପୁରି ପୁରା। ଦେଖୁନ୍, କେନ୍ତା ଘିଚାଘିଚି ହଉଛନ୍ ଖାଇବାର୍ ଲାଗି ତ କିନି। ସେ ପଲେଇ ଯାଉଛେ। ଆଉ ଏଇଟା ଦେଖୁନ୍, ପଲେଇ ଆସ୍ଲା ଇଆଡ଼େ। ଏଇ, କାଣା ଖାଉଛୁ? କାଣା ଖାଉଛୁ? ଏଇ, ଏଇ ଛୁଆ, ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ। ଫେର୍ ପଲେଇଗଲା। ତାର୍ ମା'କେ ପୁରା କିନି ଡେଗି ଡୁଗା କରି ବିଚରା ପଲଉଛେ। ଆଉ ସେ କିନି ଏଟା ସୁଖା ଆମ୍ କି କାଣା ଯେ ଖଉଛେ। ଏଟା କିନି ସକାଲୁ ସକାଲୁ ଏ, 6 ବଜେନୁ। ଆଉ ଇଆଡ଼େ ବି ଅଛନ୍। ବାକି କାନ୍ଥି ତଲେ ଅଛନ୍, ବାକି ନି ଦିଶବା। ଦେଖୁନ୍, ଇଟା ବସିଛନ୍ ଆଉ କିନି କାଣା କାଣା କଥା ହଉଛନ୍। ଦୁଇଟା ବଡ଼ ବଡ଼, ତିନିଟା ଆସିଗଲେ ଦେଖୁନ୍। ତିନିଟା ବସିଛନ୍, ବାକି ନି ଦିଶବାର୍ ଭଲସେ। ଏଇଟା ଦେଖୁନ୍, କେନ୍ତା କଥାବାର୍ତ୍ତା ଚାଲିଛେ ଏମାନଙ୍କର ଭିତରେ। ହଁ, ଦିଶଛେ। ଏ ପିଲେ, କାଣା ଖାଉଛ ରେ? ଦିଶବାର୍ ହି ନାଇଁ। ଦିଶବାର୍ ହି ନାଇଁ। ଇଆଡ଼େ ତ ଜହ ଇଟା ଅଛେ, ନି ଦିଶବାର୍ ରେ ବେଟା। ଏ କେଡ଼େ ଚିଉଁଟା ଗୁଟେ ରେ ବେଟା, ଚିଉଁ ବେଲେ ଚିଉଁଟା ଗୁଟେ ରେ। ଏ, ଏ, ଉଖେନ୍ ବେଟୁଛେ ଦେଖିଆ ବାବୁ, ଏ ବାବୁ। ଉଖେନ୍ ବେଟୁଛେ ଦେଖିଆ, ଉଖେନ୍ ବେଟୁଛେ ଦେଖିଆ, ଆରେ, ଆରେ। ଉଖେନ୍ ବେଟୁଛେ, ଦିଶବାର୍ ଭଲସେ ନି ଦିଶଛେ ରେ। ତ, ଆରେ ଉଖେନ୍ ବେଟୁଛେ, ଆରେ। କେନ୍ତା ବେଟି ହଉଛେ ସେ। ନି ହବା। ବେଟି ହଉଛେ ଦେଖ କେନ୍ତା ଚୁପଚାପ। ଏଟା କିନି ମୁଇଁ ସକାଲୁ ପେନ୍‌କେ ପହେଲା ଛିନି ଦଉଛେଁ। ମଟରଟା ଚଲେଇ ଦେଇଥିସନ୍ କି ଚଲେଇ ଦେଇଥିଲେ, ତ ପହେଲା ପେନ୍‌କେ ଛିନି ଦେସି ବୋଇଲି। ଆଉ ବନ୍ଦ ହେଇଯିବା ବି ବେଲେ କିନି ଏଟା ପେନ୍‌କେ ଛିନି ଦେଲି ପହେଲା ରାନ୍ଧବାର୍ ଲାଗି। ଆଉ ଏଇଟା କିନି ମୁଇଁ ଫୁଲ୍ ଗୁଟେ ଖୁଚିଛେଁ, ଦେଖୁନ୍ ଧୂପଟା। ଆଉ ପୂଜା କରି ସାରଲା ପରେ କିନି ଧୂପ୍ ଫୁଲ୍‌ଟେ ଖୁଚବାର୍ ଲାଗି। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ମୀନାକ୍ଷୀ ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମୀନାକ୍ଷୀ ସମ୍ବଲପୁରୀ ଭ୍ଲଗ୍‌କେ। ତ ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ। ଆପଣମାନେ ବି ସମସ୍ତେ ଭଲ୍ ଥିବେ ବୋଲି ଆଶା କରୁଛେଁ। ଆଉ ଭଗବାନ କରୁନ୍ ସମସ୍ତେ ଭଲ୍ ହିଁ ଥାଉନ୍। ଆଉ ଏଜ୍ ହେଲାନ ଶନିବାର, ତାରିଖ ହଉଛେ 21 ମେ। ତ ମୁଇଁ କିନି ସବୁ କାମ୍ ସାରଲିନ, ଗାଧି ଗୁଧା କରି ପୂଜା ପାଠ ସବୁ କିଛି ସାରଲିନ, ଖାଲି ନାସ୍ତାଟା ନି କରବାର୍ ଥାଏ। ଆଉ ବାବୁ ତ ଯାଇଛେ ପଢ଼ି ସକାଲୁ 6 ବଜେନୁ, ଆଉ କିନି କିଛି ବି ଖେଇକରି ନି ଯାଏ। ଏତେ ପସନ୍ଦ ନି କରେ ଖେଇକରି ଯିବାକେ, ଭୋକ୍ ନି କରେ ବଲସି, କେନ୍ ହେଲେ କି ସକାଲୁ ଖାଇବାର୍ ଅଭ୍ୟାସ ହିଁ ନାଇନ। ଆଉ ତାର୍ ବାପା ଗଲେନ ଡ୍ୟୁଟି ତାକର୍, ଆଉ ବାବୁ ଘରେ ଥିଲା, ଇହାଦେ ଜଷ୍ଟ ଗଲା ଦୁକାନକେ, ଆଉ ଦୁକାନର ସାମାନ ଟିକେ କାଣା ଆନବୁ ଯା ବୋଇଲି ତ ଆନି ଯାଇଛେ। ଆଉ ମୁଇଁ ମୋର୍ କାମଟା ଇହାଦେ ଷ୍ଟାର୍ଟ କରମି। କପଡ଼ା କୁପଡ଼ି ସବୁ ଶୁଖେଇକରି ଆସ୍ଲିନ, ଆଉ ଇହାଦେ କିନି କାଣା ଟିକେ ଖେଇଦେସି, ଆଉ ଫେର୍ ଆପଣମାନଙ୍କର୍ ସାଙ୍ଗେ କଥା ହେମି। ତ ଫ୍ରେଣ୍ଡସ୍, ଭିଡ଼ିଓ ଦେଖବାର୍ ଆଗରୁ ଯେନ୍ମାନେ ଆମର୍ ଚ୍ୟାନେଲ୍‌ରେ ନୂଆ ପୁରୁଣା ଯେତ୍କି ବି ଯୋଡ଼ିଛନ୍, ସମସ୍ତଙ୍କୁ ବହୁତ ବହୁତ thank you. ଆଉ ଯେନ୍ମାନେ ସବସ୍କ୍ରାଇବ୍ ନି କରବାର୍ ତେ ସବସ୍କ୍ରାଇବ୍ କରିଦଉନ୍, ଆଉ ଆଗର୍ ଭିଡ଼ିଓ ମାନଙ୍କୁ ବି ଯାଇକରି ଦେଖି ପକଉନ୍, ବହୁତ ଜିନିଷ୍ ମୁଇଁ ସେୟାର କରି ସାରଲିନ। ତ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ତ ଲାଇକ୍‌ଟେ କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର୍ ନିକେ ବି ସେୟାର କରିଦେବେ, ତ ସେମାନେ ବି ମୋର୍ ଭିଡ଼ିଓଟା ଦେଖିବେ। ଆଉ ପାଖେ ଥିବା ଘଣ୍ଟିକେ ବି ପ୍ରେସ୍ କରିଦେବେ, ଯେନ୍ଥିର୍ ଲାଗି କି ମୁଇଁ ଯେନ୍ସି ବି ଭିଡ଼ିଓ ନୂଆ ନୂଆ ବି ଯେନ୍ସି ବି ନୂଆ ନୂଆ ଭିଡ଼ିଓ ଅପଲୋଡ଼ କରମି, ସେଥିର୍ ନୋଟିଫିକେସନ୍ ପହେଲା ଆପଣମାନଙ୍କର ନିକେ ପହଞ୍ଚି ଯିବା ଆଉ ଆପଣମାନେ ବିନା ସର୍ଚ୍ଚ କରି ମୋର୍ ଭିଡ଼ିଓଟା ଦେଖିପାରବେ। ତ ଫ୍ରେଣ୍ଡସ୍, ଭିଡ଼ିଓକେ କଣ୍ଟିନ୍ୟୁ କରୁଥାଉଁ, ଆଗକେ ଆଗକେ କାଣା କାଣା କରୁଛେଁ ଯେ ସବୁ କିଛି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଚାଲୁନ୍ ଯିମା ପହେଲା କିଚେନ୍‌କେ। ତ ପହେଲା ତ ପେଟ୍ ପୂଜା କର୍ମା, ଯେନ୍ଟା କି ଭୋକ୍ କରୁଛେ, ଭୋକ୍ କଲାନ, ତ ଭୋକ୍ କରୁଥିଲେ କିନି କିଛି କାମ୍ ବି ନି ହୁଏ। ତ ପହେଲା ଖେଇ ଦେଇକରି ବାକି କାମ୍ କାଣା କାଣା କର୍ମା। ତ ଚାଲୁନ୍ ଭିଡ଼ିଓକେ କଣ୍ଟିନ୍ୟୁ କରୁଥାଉଁ। ଆଉ ଏଇଟା ଦେଖୁନ୍, ମୁଇଁ କାଣା କି ରୁଟି କର୍ମି, ତ ଅଟାକେ ଗୁଲି ଦେଇଛେଁ। ଆଉ ବାବୁ ଆସ୍ଲେ ନାସ୍ତା କରସି, ତ ତାର୍ ଲାଗି ବି କରିଛେଁ ଆଉ ମୋର୍ ଲାଗି ବି। ତାର୍ପରେ କିନି ଇଟା ମୁଇଁ କାଣା କି ଚକେଲ୍ କରୁଛେଁ। ଆଉ ବାକି ଦୁଇ ବାପ ପୁଅ ତ କିଛି ନି ଖାଇ। ବିକି ବି ସ୍କୁଲ ଗଲା ଯେ ସକାଲୁ କିଛି ନି ଖାଏ ବଲସି, ଆଉ ନି ଖାଏ ବି। ସକାଲୁ ଖାଲି ଚା ବିସ୍କୁଟ୍ ଟିକେ କେନ୍ ଦିନ ଖାଏସି, ଆଉ ଦିନେ ଦିନେ ନି ବି ଖାଏ। ତ ମୁଇଁ ଇଟା ମତେ ଭୋକ୍ ବି କରିଥିଲାନ, ବେଲେ କାଣା ଟିକେ ବନାସି ବୋଇଲି, ଆଉ ଇଟା ଅଟା ଚକେଲ୍‌କେ ବନେଇ ଦଉଛେଁ। ତ ଅଟା ଚକେଲ୍ ବହୁତ ଦିନୁ ବି ନି ଖାଇଥେନ, ନି ବନେଇଥେଁ ଅଟା ଚକେଲ୍। ତ ଅଟା ଚକେଲ୍ ଟିକେ ବନେଇ ଦେସି ବୋଇଲି, ଆଉ ଇଟା ବନଉଛେଁ। ଅଟାକେ ଗୁଲି ଗୁଲା କରି ଆଗରୁ ରଖିଥିଲି। ଆଉ ଇଟା ଦେଖୁନ୍, ଚକେଲ୍ ବି ମୁଇଁ କରିଦଉଛେଁ ଦୁଇ ମା ପୁଅର୍ ଲାଗି। ଦୁଇ ମା ପୁଅ କାଣା, ରକି ତ ଖାଏ ବି ନେଇ, ହେତେ ପସନ୍ଦ ନି କରେ। ଆଉ ଇଟା ବିକି ଆଉ ମୁଇଁ ଖାଏମୁ, ତ ଦୁଇ ମା ପୁଅର୍ ଲାଗି ଇଟା କରିଛେଁ। ଆଉ କିନି ବଢ଼ିଆ ବି ପୁରା ଉସ୍କୁଥିଲା ତାର୍ ମାନେ ଚକେଲ୍। ଲଟକି ଗଲେ କିନି କରବାର୍‌କେ ବି ବିତବିତା ଲାଗିଯାଏସି। ବାକି ଇଟା ପୁରା ଜଲ୍ଦି ଜଲ୍ଦି ଉସ୍କୁଥିଲା, ତ କରବାର୍‌କେ ବି କିନି ଭଲ୍ ଲାଗୁଥିଲା। ଗରମ ତ ନି କହୁନ, ପୁରା ନିଥିରି ଯାଉଥିଲା। ତ ଏନ୍ତା ଏନ୍ତା କରିକିନି ମୁଇଁ ସବୁ ଚକେଲ୍‌କେ କରିଦେଲି। ଆଉ ଇଟା କିନି ବିକି ଆସ୍ଲା, ଆଉ ଇଟା ଦୁଇ ମା ପୁଅ ଖଉଛୁଁ। ଇଟା 9 ବାଜି ଯାଇଥିଲା ନ, ଆଉ ବାବୁ କିନି 9:15 କି କେତେ ହେଇଯାଇଥିଲା ନ, ଆଉ ବାବୁ 9 ବଜେ ତାକର୍ ଛୁଟି ହେସି, ତ ଘରକେ ପହଞ୍ଚୁନ୍ ପହଞ୍ଚୁନ୍ 9:15, 9:20 ହେନ୍ତା ହେଇ ବି ଯାଏସି। ତ ଇଟା କିନି ଚା ଆଉ ଚକେଲ୍ ଖଉଛୁଁ ଆମେ, ଗୁରସ୍ ଚା ଆଉ ଚକେଲ୍। ତ ବିକି କିନି ପସନ୍ଦ କରସି, ରକି ଏତେ ପସନ୍ଦ ନି କରେ ଚକେଲ୍‌କେ। ତ ଇଟା ଆସ୍ଲା ଆଉ ଗାଧି ଗୁଧା ଦେଲା। ଗଧୁଥିସି ତାମେ ଆସ୍ବା କି ଗାଧି ଦେସି ଆଉ ଜାଣା ହଉ ଟିକେ ଖାଏସି, ସକାଲୁ ତ ନି ଖାଏ। ଆଉ ସବୁଦିନ ମୁଇଁ ତାହାକେ ଜୁଗିଥିସି, ମୋର୍ କାମ୍ ସରୁନ୍ ସରୁନ୍ କିନି ତାମେ ଛୁଟି ହେଇକରି ପଲେଇ ଯାଇଥିସି ନ। ତ ଠିକ୍ ଦୁଇ ମା ପୁଅ ଫେର୍ ନାସ୍ତା କରସୁଁ। ତାରପରେ ଇଟା ଦେଖୁନ୍, ମଜା ଘସା ମୋର୍ ଚାଲିଛେ ଖୁରିଗିନା। ଆଉ କେତେଟି ଖୁରିଗିନା ପୁରା, ସରି, ଇଟା କିନି ପୁରା ସନ୍ଧ୍ୟା ଟାଇମ୍‌ରଟା ଏ, ଯେନ୍ଟା କି ସନ୍ଧ୍ୟା ବେଲେ ଇଟା ଚା ପେନ୍ ପିଇକରି ଇଟା ମାଜି ମୁଜା ଦଉଛେଁ। ଆଉ ଘରକେ ଯିବାର ଅଛେ, ତ ସେଥିର୍ ଲାଗି ମାଜି ମୁଜା କରି ଥୁଇଦେମି ସବୁ ଜିନିଷ୍‌କେ ଆଉ ଯିମି ବୋଲି ଏଟା କିନି ମାଜି ଦଉଛେଁ। ଚା ବନେଇଥିଲି, ଆଉ ଛୁଆମାନେ ବି କିନି ନି ପିଉଁ ବୋଇଲେ ଚାଟା, ତ ଚାକେ ଫେର୍ ମୁଇଁ ପକେଇଦେଲି ଆଉ ସବୁକେ ମାଜି ମୁଜା କରି ଥୁଇଦେଲି। ଆଉ ଇଟା ଦେଖୁନ୍, ଆମେ ବାହାରି କରି ପଲେଇ ଆସୁଛୁଁ। ଆଉ ଶନିବାରକେ ଶନିବାର ହେନ୍ତା କିନି ଘରକେ ଟିକେ ନି ଆସ୍ଲେ ଭଲ୍ ବି ନି ଲାଗେ। ଆଉ ଏଟା ଦୁଇ ଛୁଆ ଆଗେ ଆଗେ ଗଲେ, ଆଉ ତାରପରେ ଆମେ ଦୁଇ ଜଣ ଆସ୍ମୁ। ତ ବହୁତ୍ କିନି ପୁରା ଗରମ୍ କେତନିଟେ ପୁରା ଲାଗୁଥିଲା। ଆଉ ଏଟା ବାବୁର ସାଇକେଲ୍ ଟିକେ ସିଆଡ଼େ ଥୁଇ ଦେଇଥିଲା ବାଟେ ବାଟେ, ତ ତାର୍ ସାଇକେଲ୍‌କେ ଫେର୍ ତାର୍ ବାପା ଭଲସେ ଥୁଇ ଦଉଛନ୍। ଆଉ ତାମେ ଘରକେ ଯାଉଛୁଁ ବୋଲିକିନି ନିକର୍‌ଟା ପିନ୍ଧିକରି ପଲେଇ ଆଇଲେ। ଆଉ କେତେ ଫେର୍ ଜିନ୍ସ ପ୍ୟାଣ୍ଟ ପିନ୍ଧ୍ମି ବୋଇଲେ, ବହୁତ୍ ପୁରା ଗରମ୍ ଲାଗୁଥିଲା। ତ ଇଟା ଦେଖୁନ୍, ବାହାରି କରି ଆମେ ଇଟା ପଲେଇ ଆସୁଛୁଁ। ତ ଭିଡ଼ିଓଟା ଟିକେ କରିଦେଇଛେଁ। ଆଉ ଏନ୍ତା କିନି 2 ଦିନେ 4 ଦିନେ ଘରକେ ନି ଆସୁଥିଲେ, ଘରକେ ପୁରା ତାର୍ ମାନେ କିନି ଭୁଲି ନି ହେବାର୍। ତାର୍ ମାନେ ଛୁଆମାନେ ବି କେନ୍ ଟିକେ ଇଟା ମାନଙ୍କୁ ବି କିନି ସବୁବେଲେ ଇଟା ସୋର୍ କରୁଥିସନ୍। ତ ଘେ ଘେ ବୁଲି କରି ଯିମା ବୋଲି ଇଟା ଛୁଟି ହେଲେ କି ପଲେଇ ଆଏସୁଁ। ତ ଇଟା ଆସୁଛୁଁ ଆମେ ଘରକେ। ତ ଘରକେ ଆସ୍ଲେ ଫେର୍ ଆପଣମାନଙ୍କର୍ ସାଙ୍ଗେ କଥା ହଉଛେଁ। ଆଉ କିନି ଇଟା ଘରକେ ପହଞ୍ଚିଲୁ, ଆଉ ଇଟା ରାନ୍ଧବାର୍ ଲାଗି ପେନ୍‌ଟା ମୁଇଁ ଭରି ଦଉଛେଁ ବୋରିଂ ଚଲେଇ କରି। ଆଉ ଏକା ସାଙ୍ଗେ ଡ୍ରମ୍ ଥି ଡ୍ରମେ ନେଇଯାଏସି ଆଉ ଗରିଆ ବାଲ୍ଟିନେ। ତ ଏତ୍କି ନେଇଗଲେ କିନି ପୁରା 2 ଦିନଟେ ଚଲି ଯାଏସି। ଡେଲି ତ ମୁଇଁ ପେନ୍ ହେନ୍ତା ନି ନିଏ ବି। ତ ଇଟା ରେତ୍ ହେଇଯାଇଥିଲା ନ, ତ ବାବୁ କହୁଛେ ଅନ୍ଧାର ହେଇଗଲାନ, ଅନ୍ଧାର ହେଇଛେ, କେନ୍ତାରେ ଭିଡ଼ିଓ କରମି ବୋଲି। ତ ମୁଇଁ କିଛି ନି ହୁଏ, ଯେନ୍ତା ଅନ୍ଧାରେ ତ ଭିଡ଼ିଓ କରୁଛୁ, ଅନ୍ଧାର ହେଇଥିଲେ ବି ଚଲବା ବୋଲି ଇଟା ତାକେ ଭିଡ଼ିଓ କର ବୋଲୁଥିଲି। ତ ଇଟା ପେନ୍ ପୁନା ଛିନି ନେଇକରି ତାରପରେ ରାନ୍ଧି ବସ୍ମା। ଆଜିର୍ ଭିଡ଼ିଓ କିଛି ନି ହେଇଛେ। ନାଇଁ, ୟା ତ ଇଟା ଚଲେଇ ଆନୁଛେଁ, କରବ ଯ। ନାଇଁ। ନାଇଁ ବନ୍ଦ କର। ଦେଖୁନ୍, ଖେଇ ବସିଛୁଁ ଆମେ। କାଣା କି ଭାତ୍ ଖାଲି ରାନ୍ଧିଦେଲି, ଆଉ କିନି ମଟନ୍ ରାନ୍ଧିଥିଲେ ମୋର୍ ଶାଶ୍ ଘରେ, ତ ସେ ମଟନ୍ ଥିଲା ବେଲେ କିନି ସେଟା ସେଥିରେ ଖେଇଦେମା ବୋଇଲୁ। ଆଉ ଏଟା ମୁଇଁ ନାଇଟି ପିନ୍ଧିଛେଁ, ଆଉ କିନି ଟାବଲ୍ ଗୁଟେ ଉଦାଟା ଉଢ଼ି ଦେଇଛେଁ। ଆଉ ଏଟା ଖଉଛୁଁ ଆମେ ତିନି ମାଇ ପିଲା, ବିକି, ତାର୍ ବାପା ଆଉ ମୁଇଁ କରି। ଆଉ ରକି ତ ନି ଖେଁ ଭାତ୍ ବଏଲା, ଆଉ ସେ ନି ଖେଁ ବି। ଆଉ କିନି ଇଟା ମଟନ୍ ବାଛୁଥିଲି କିଏ କେନ୍ତାଟା ଖାଏବା ବୋଲି। ଆଉ ମୁଇଁ ଟିକେ ନ ଖାଏମି ବୋଇଲି, ମୁଇଁ ତ ହେତ୍କି ଖାଏ ବି ନେଇ, ଟିକେ ଟିକେ ଖାଏସି। ତ ଏଇଟା ଖେଇ ଖୁଆ କରି ଆଗକେ ଫେର୍ କାଣା କରଛୁଁ ଯେ ଦେଖୁନ୍। ତାରପରେ କିନି ଇଟା ଖାଇ ଖୁଆ ସାରଲୁ ଆଉ 10 ବାଜି ଯାଇଥିଲା ନ, ଜଲ୍ଦି ଜଲ୍ଦି ନ ଖାଇଦେଲୁ। ଆଉ କିନି ମୁଇଁ ନାଇଟି ପିନ୍ଧିଥିଲି, ନାଇଟିକେ ଫେର୍ ଖୁଲି ଦେଇକରି ଶାଢ଼ୀଟା ପିନ୍ଧିଦେଇଛେଁ। ଆଉ ଆମର୍ ଗାଁରେ କାଣା କି କୃଷ୍ଣ ଲୀଳା ହେସି, ତ ବହୁତ ଦିନୁ ବି ହଉଛେ, ମାସେ 1.5 ମାସ କି 2 ମାସ ହେଇଗଲାନ। ତ ଆଜି କିନି ଇଟା କାଣା ହେବାର୍ ଥିଲା କା, ନାପକେଲି ହେବାର୍ ଥିଲା, ବାକି ହେନ୍ତା ବୋଲି କହେଲେ, ତ ଇଟା କିନି ଦେଖି ଯାଉଛୁ ଆମେ। ଆଉ ଛୁଆମାନେ ଦେଖିଯିମା ବୋଲି କହେଲେ, ତ ଚାଲ ହେଲେ ଦେଖି ଆସ୍ମା ବୋଲି ଇଟା ଯାଉଛୁ ଆମେ। ଆଉ ଇଟା କିନି ରାମଲୀଳା, କାଣା କି ନାପକେଲି ହେବା ବୋଲି କହିଥିଲେ, ବାକି କିନି ଯେନ୍ ମାନେ ତାର୍ ମାନେ ଇଟା ଆକ୍ଟିଂ କରସନ୍, ସେମାନେ ମାନେ କିନି ନି ଥେଇ, କେନ୍କେ ତାକର୍ କାମରେ ଯାଇଥିଲେ ପରେ, ବେଲେ କିନି ଲୋକ୍ ନି ହେଲେ ତ ନି ହୁଏ, ବେଲେ ଇଟା ସେ ତାକେ ବନ୍ଦ କରିଦେଲେ। ଆଉ ଇଟା ଫାରସ୍ ଦଉଥିଲେ, ତ ସେଟା ଟିକେ ମୁଇଁ ଭିଡ଼ିଓ କରିଦେଇଛେଁ। ମୁଇଁ ନେଇ, ବାବୁ ଭିଡ଼ିଓ କରିଛେ। ତ ଦେଖୁନ୍ କେନ୍ତା କରି ଫାରସ୍ ଦେସନ୍ ଯେ। ସ୍ୱାମୀ ବୋଲି ବେଞ୍ଚୁ ପୁରା, ପହରା ଦଉଛୁ ଦିନ ସାରା। ମଲା ବେଲାକେ କାଏଁ ନେବୁ? ଗୁରୁ ନାମକେ ଧର, କାମର ମଲ ହଉଛୁ ପାଗଲ, ଦିନେ କରବୁ ପର। ଆମେ ଆଉ କିଛି ନାଇଁ କହିପାରୁ। ଆମର ଘରକେ ଭିଡ଼ିଓ କରୁଛନ୍। ବୋଇଲେ ହେଥିଲାଗି ଆମେ ଆଇଛୁ, ଆମକୁ ଟିକେ ଆସନ୍ ଟିକେ। ସେ ଉପରେ ଆଇଲେ ଟିକେ କଥା। ଚା ପା ଦେନେ ତ ପାନି ଦେମୁ। ସେଟା ଥିବା। ଜଲ୍ଦି ଆସ। ଟୋକା, କଷ୍ଟ ହେଇଯିଛେ। ଏଇ ଯାଅ। ହଁ, ଜଲ୍ଦି ଆସ, ଜଲ୍ଦି ଆସ। ଗୋଟେ କଥା ଆଜ୍ଞା ମାନେ, ଆମର ନିନି ଟିକେ ଲାଜକୁରିଆ। ଲାଜକୁରିଆ ନାଇଁ, ଆମର ମୋର୍ ଝି କକା କେ କହୁଛି, ମୋର୍ ଝି କହୁଛି। ତାର୍ ନାତନ୍ ନାଇଁ ହୋ କେଁ? ବୋଇଲା, ମୋର୍ ଝି ଟିକେ ଲାଜକୁରିଆ। ସେଟା ତୁଇ ବୁଝବୁ। ଆମେ ହେ କଥା କହିପାରୁନୁ। ଆରେ ଲାଜକୁରିଆ ନାଇଁ, ଟିକେ ପଛେ ଆଇବା, ପାରେ ବଜେ। ଏ ମା, ନନି, ଆଇଲୁ ପୁତା। ଏ ମା, ଆସା। ଏ ବାବା। ଆସ। ଆସ।